ଏବେ ନଡ଼ିଆ ଫଟାବେ ଦେଖ। ଦେଖ, ଦେଖ, ନଡ଼ିଆ ତ ନାଇଁ ଫାଟି, କ୍ରାକ୍ ପକେଇଦେଲ ହୋ ତମେ ତ। ନଡ଼ିଆ ବି ଫାଟିଲା। ନଡ଼ିଆ ବି ଫାଟିଗଲା। ଓ, ଏଟା ତଲେ ଯେନ୍ଟା ଅଛେ ଆମର ଯେନ୍ଟା କି ମହାନଦୀ। ନି ଦିଶବାର ପୁରା ତ ହେନ୍ତା ଅଛେ। ହଁ, କିଛି ଏନ୍ତା ପ୍ରକାର ମାନେ ଭିଉ ଅଛେ ଇହାଦେ। ମାନେ ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ତାରିଣୀ, ଜୟ ମା ସମଲେଇ and most welcome to my new vlog, another vlog. ତ ଭାଇ ମାନେ ଯେନ୍ତା କି ଜାନିଛ, ମୁଇଁ ଆସିଛି ଆମର ସମ୍ବଲପୁର ନିକେ, ଆରୁ ରହିଛେ ଆମର ଆକାଶ ବଜାର ହେଟାନେ। ବାକି ଇହାଦେ ଯାଉଛୁ ଆମର ମା ସମଲେଇଙ୍କର ଦର୍ଶନ କରି, ସମଲେଶ୍ୱରୀ ମନ୍ଦିରକେ ଯାଉଛୁ। ବାକି କାଣା ଦିନ ବେଲା ତ ସବେ ଦେଖିଛନ୍ ନା, ଆମେ ମାନେ ଆଜିକା ନାଇଟ୍ ଶୋ ଦେଖମା। ଆଉ ରାତ ବେଲା କାଣା ସେ ଦେଖାମି, ଆଜି ସେ ଆମର ଇ କାଣା ସେ ମନ୍ଦିର ଯେନ୍ ସେଟା ଲାଇଟିଂ ର କରାହେଇଛି, ସବୁ କିଛି ଦେଖମା ଆଜିକା। ବାକି ତମେ ଭାବୁଥିବ ଯେ କିନି ମୋର ଦିହି ମୋର କାଇଁ ଶାଗୁଆ ଶାଗୁଆ ଦିଶୁଛେ ବୋଲିକିରି, ମୁଇଁ ଜାଣିଛେ ଭାବୁଥିବ ବୋଲିକିରି। ଦେଖେ ଦେଖ। ଫିଲହାଲ ଆମେ ଅଛୁ ଏଇଟା ଆମର ରିଙ୍ଗ ରୋଡ ନେ ଅଛୁ, ରିଙ୍ଗ ରୋଡ ନେ ଆମେ ଯାଉଛୁ, ଚାଲି ଚାଲି ଯାଉଛୁ ଆମର ସମଲେଇ ମନ୍ଦିର ନିକେ। ତ ଚାଲ ଭ୍ଲଗ ରେ କଣ୍ଟିନ୍ୟୁ ଲାଗି ତ, ଭିଡିଓ କଣ୍ଟିନ୍ୟୁ ଲାଗି ତ, ବହୁତ ଇଣ୍ଟରେଷ୍ଟିଂ ହେବା, ବହୁତ ହି ଜବରଦସ୍ତ ହେବା। ନାଇଟ୍ ଶୋ ଦେଖମା ଚାଲ, ଆରୁ କାଁ କାଁ ହଉଛେ ଦେଖାମି ମୁଇଁ, ଭିଡିଓ କଣ୍ଟିନ୍ୟୁ ଲାଗି ତ, ତ ଚାଲ ଯିମା। ବାକି ଗାଇସ୍, ଇନୁ ଏଟା ଭିଉ ଦେଖ, ମାନେ ତଲେ ପାର୍କ ଅଛେ ରୋଡ ର ତଲେ ଏକା, ଆର୍ ଏଟା ଅଛେ ଆମର ଯେନ୍ଟା କି I love Sambalpur. ଆଉ ଏଇଟା ଯେନ୍ ଉପରେ ଏରୋପ୍ଲେନ୍ ଦେଖୁଛ, ସେଟା ମାନେ ଅଗଷ୍ଟ 15 ଆର୍ ଏନ୍ତା ଜାନୁଆରୀ 26 ଏନ୍ତା ଟାଇମ୍ କେ ଏଟା କାଣା ବସନ୍ କି ଲାଇଟିଂ କରାହେସି ସେଟା। ବାକି ଚାଲ ଯିମା ଆମେ ଆଗକେ। ଦେଖ, ଏଟା ଦେଖ ଆମର ଯେନ୍ଟା କି ମେନ୍ ବ୍ରିଜ ଯେନ୍ଟା କି, ତ ଭାଇ ସାହେବ, କାଣା ଦିଶୁଛେ, ସବୁଆଡେ ଲାଇଟିଂ କରାହେଇଛେ। ଇ ସାଇଡ୍ ର ନି ଜଲବା ବଲ ତ କେନ୍ତା ହିସାବେ କି ଜାନି, ଉହେ ସାଇଡ୍ ର ଜଲୁଛେ। ଆଉ A few moments later. ତ ଫାଇନାଲି ଗାଇସ୍, ଆମେ ପଲେଇ ଆସିଲୁ ଆମର ସମଲେଇ ମନ୍ଦିର ନିକେ, ଆରୁ ଆମର ସାଙ୍ଗେ ଜୁଡ଼ି ଯାଇଛେ ଆମର ସୌରଭ ଭାଇ, ଯେନ୍ଟା କି ଇନେ ଏକା ଥିଲା ନ ମାଖନ। ମାନେ ସମ୍ବଲପୁରିଆ ଏକା ବାବୁ ଅଛେ ବଲ ତ, ଦୁଇ ଲୋକ ସମ୍ବଲପୁରିଆ ହେଇଯାଇଛନ୍। ବାକି ଚାଲ, ଦର୍ଶନ ପଦର କର୍ମା ଆଗକେ, ଆରୁ ଆଗକେ ମନ୍ଦିର ଦେଖ ଯେ ମୁଇଁ ଲାଇଟ୍ ଷ୍ଟାର୍ଟ ବି ହେଇଗଲା ଦେଖ ସିଆଡ଼େ। ବାକି ଚାଲ, ଇନ ନେମା ଫୁଲ ଫୁଲ ଆରୁ ଯିମା ଆମେ ଆଗକେ। ତ ଫାଇନାଲି ଗାଇସ୍, ମାନେ ମା'ଙ୍କର ଦର୍ଶନ କରି କରି ପଳେଇ ଆସିଲୁନ। ବାକି ଏଇଟା ଦେଖ, କିଛି ଏନ୍ତା ପ୍ରକାର ମାନେ ଭିଉ ଅଛେ ଇହାଦେ। ରାତି ବି ମାନେ ବହୁତ ଭିଡ଼ ଦେଖୁଛ କିନି। ଆରୁ ଆମର ଦୁଇଟା ଏଇଟା ଦେଖ, ଇଆଡ଼େ ଅଛନ୍, ଗୋଟେ ଫୋନେ ଲାଗିଛେ ଆରୁ ଗୋଟେ ପ୍ରସାଦ ଧରିକିରି ଅଛେ। ଖଟା ମାନେ କାଇଁ ହୋ? ଖଟା ମାନେ କାଇଁ? ଖଜା ଖାଇବ। ଖଜା ଖାଏଗା। ଆରୁ ବାକି ସିଆଡ଼େ ଦେଖ, ମାନେ ଯେନ୍ ସେ ପାର୍କ ଯେନ୍ ଅଛେ, ସେ ସାଇଡ୍ ଅଛେ ସେଟା। ବାକି ଚାଲ ସବୁଆଡ଼େ ଦେଖମା ଆଜିକା। ବୁଲି ବୁଲି ଦେଖ ଯେ ଭ୍ଲଗରେ କଣ୍ଟିନ୍ୟୁ ଲାଗି ରହିତ, ଭିଡିଓରେ କଣ୍ଟିନ୍ୟୁ ଲାଗି ରହିତ। ଚାଲ ସେ ସାଇଡ୍ ବି ରାତି କେନା ଦିଶୁଛେ ଦେଖଉଛେ, ଆରୁ ଇନେ ଲାଇଟ୍ ଶୋ ବି ଇହାଦେ ଦେଖମା। ତ ଇଟା ଦେଖ, ଆମର ଫଟୋ ଦେଖଉଛନ୍, କାର ସାଙ୍ଗେ ଭିଡିଓ କଲ୍ ରେ କଥା ହଉଛନ୍ତି। ମୁଁ ଆସିକରି ଖାଇ ବସଲିନ। ଖାଇ ବସଲ ନ? ବାକି ଆର୍ ନଡ଼ିଆ ଫଟା ମାର ବାବା। ଏ ହେ, ତାକତ ନାଇଁ ନ, ତାକତ ନାଇଁ ନ। ତାକତର କଥା କହୁଛୁ, ଫାଟି ଯିବା। ନାଇଁ, ନାଇଁ, ନାଇଁ ଫାଟବା। ଫାଟିଗଲା। ଆ ଦେଖ, ଫାଟିଗଲା। ଇବା, କ୍ରାକ୍ ପକେଇ। ନଡ଼ିଆ ଫାଟିଲା। ନଡ଼ିଆ ଫାଟିଗଲା। ତ ଏଇ ଖଜା ମର୍ ଲାଗି ଅଛେ, ମୁଇଁ ନାଇଁ ଖଜିମି। ଏନ୍ତା ବୋଇଲ ନା, ମୁଇଁ ଆଗରୁ ଖେଇ ଦେସି ନା, ଏନ୍ତା ବୋଇଲେ ଗୁଟେ। ଖାଇଦିଅ, ଖାଇଦିଅ, ଖାଇଦିଅ। ଆଉ ସେଟା ଦେଖ, ଭିଡିଓ କଲ୍ ରେ ଦେଖେଇ ଦଉଛନ୍ ଘରକେ। ସୁବୁ, ହେଇ ସୁବୁ। दो घर वाले नहीं है। दो घर वाले नहीं है। तू समझा? हाँ। नहीं, तू समझा नहीं। ଏ ଦେଖ, ନଡ଼ିଆ ଫଟେ ଖାଇବାର ମାତି ପଡ଼ିଛେ ରେ ବାବା। ଗେପି ଦେ, ଗେପି ଦେ। ଶୋ ଷ୍ଟାର୍ଟ ହେବା ନ ହେବା କା? होगा, अभी होगा। ତ ଗାଇସ୍, ଫିଲହାଲ ମାନେ ମନ୍ଦିର ନୁ ଇ ସାଇଡ୍ ପଲେଇ ଆସୁନ, ପାର୍କ ସାଇଡ୍। କାଏଁ କି ବୋଇଲେ କିନି ଇହାଦେ ମାନେ ପ୍ରୋଜେକ୍ଟରଟା ଶୋ ନି ହୁଏ ବୋଲେ ତ ଯେନ୍ ସେ ମନ୍ଦିର ଯେନ୍ଟା ଆଏସି ସେଟା ନି ଚାଲେ। ବାକି ଲାଇଟ୍ ଶୋ ଚାଲୁଛେ ବୋଲେ ତ ଲାଇଟ୍ ଯେନ୍ଟା ହେଟା କରା ହଉଛେ। ତ ସେଟା ତ ନି ଚାଲେ, ସେଟା ଦେଖିଦେଇନ ଫିଲହାଲ। ଆରୁ ଇହାଦେ ଚାଲ ପାର୍କ ସାଇଡ୍ ବୁଲି ଯିମା, ରାତି ନାଇଟ୍ ଭିଉ କେନ୍ତା ଅଛେ ପାର୍କର ଦେଖ ଚାଲ। ବାକି ବାବୁ ମାନେ ଆଗ ଆଗ ଯାଉଛନ୍ ଆର୍ ପୁରା ଦେଖୁଛ କି ନି? ଓ ଭାଇ ସାହେବ, କ୍ୟା ଗଜବ ଦିଶୁଛେ ରେ। ଏଟା ଦେଖ, ଭିଉ ଦେଖ ରେ ବାବା। ମାନେ ଯେତେ ଏରିଆରୁ ଅଛେ କିନି କାଣା ସେଟା ଦେଖ, ଆମର ଯେନ୍ଟା କି, କାଁ ବଲସନ୍ କି, ହଁ, କୁଆଦ୍ର। ତ ଗାଇସ୍, ଫିଲହାଲ ଆମେ ପଲେଇ ଆସିଛୁ ଆମର ସମଲେଇ ମନ୍ଦିର ଗାର୍ଡେନ ଏରିଆକେ, ଯେନ୍ଟା କି ମାନେ କିନି ଇହାଦେ ମାନେ ପ୍ରୋଜେକ୍ସନ ଶୋ ଯେନ୍ଟା ନି ହୁଏ, ମାନେ ଲାଇଟ୍ ଶୋ ଯେନ୍ଟା ଦେଖିପାରୁଥିବ ସିଆଡ଼େ, ଦେଖ ତ ଟିକେ, କେତେ ବନ୍ଦ କର। ଇଆଡ଼େ ଆନ ନାଇଁ ଇହାଦେ। ଲାଇଟ୍ ଶୋ ହଉଛି ଯେନ୍ଟା କି ଆମର ଯେନ୍ ମନ୍ଦିର ସେଥିରେ ଆମର ଯେନ୍ ସେ ମାର ଯେନ୍ ଫଟୋ ଫୁଟା ବାସି ଯେନ୍ଟା ପ୍ରୋଜେକ୍ସନ ଶୋ ଯେନ୍ଟା ହେସି, ସେଟା ତ ନି ହୁଏନ ଇହାଦେ ବରତା। ବାକି ଆରତି ଫାରତି ଚାଲୁଛେ ସିଆଡ଼େ, ଆର୍ କିନି ଆମର ଲାଇଟିଂ ଶୋ ହଉଛେ। ବାକି ଇନେ ଚାଲ ଆମର ଗାର୍ଡେନ ବୁଲମା, ସବୁଆଡ଼େ ଦେଖାମି ମୁଇଁ, ବ୍ଲଗ୍ କଣ୍ଟିନ୍ୟୁ ଲାଗି ରହି ତ ବହୁତ ହି ଜବରଦସ୍ତ ହେବା। ବାକି ଭ୍ୟୁ କିଛି ଦେଖି ପାରୁଥିବ। ବାକି ଆର୍ କାଣା, ଚାଲ ଦେଖ। ଆରେ ଆମେ ଯାଉଛୁ କେନ୍ କି ଆକାଶ? Foot over bridge. Foot over bridge ବୋଲେ ହିନ୍ଦୀରେ କହ, ସରି, ସମ୍ବଲପୁରୀରେ କହ। ଚାଲବାର ଏରିଆ କେଁ? ୟା, ୟା। ହଁ, ଚାଲବାର ଏରିଆ କେ ଇହାଦେ ଚଢୁଛୁ ଏଇଟା ଦେଖ। ବାକି ଇନୁ ଭ୍ୟୁ ଦେଖ ରେ ବାବା, ଭ୍ୟୁ। ଓ ଭାଇ ସାହାବ, କ୍ୟା ନଜାରା! ଯୋ କି ଯୋ। ତ ଫାଇନାଲି ଆମେ ବ୍ରିଜ୍ ଉପରେ ପଳେଇ ଆସିଛୁ, ଯେନ୍ଟା କି ଆମର ମହାନଦୀର ମାନେ ଲାଗି କରି ଲେଖା ଅଛି ନା ସାଇଡ୍ରେ। ଆଉ ଏଇଟା ଦେଖ, ମାନେ ବ୍ୟାକ୍ ସାଇଡ୍ କେନ୍ତା ଦିଶୁଛି ପୁରା ଭ୍ୟୁ। ଭାଇ ସାହେବ, ପୁରା ଗଜବ ଭ୍ୟୁ ଅଛି। ବାକି ଚାଲ, ଆର୍ କାଣା କାଣା ଅଛି ଦେଖ ଜାନି, ଭିଡିଓ କଣ୍ଟିନ୍ୟୁ ଲାଗି ରହି। ବାକି ଗାଇସ୍, ଫାଇନାଲି ଆମେ ପୁରା ମୁଡ଼ସାକେ ପଲେଇ ଆସ୍ଲୁନ ଦେଖ। ଆଉ ଏଇଟା ଯେନ୍ ଖୁମା ମାନେ ଅଛି, ସବୁ ଖୁମାରେ କିନି ମାନେ ଗୁଟେ ଗୁଟେ ଦେବୀ ଦେବତା ଅଛନ୍, ସବୁ ଠାନେ ମହାପ୍ରଭୁ ଗୁଟେ ଗୁଟେ ଅଛନ୍। ଆଉ ଏଇଟା ତଲେ ଯେନ୍ଟା ଅଛି ଆମର ଯେନ୍ଟା କି ମହାନଦୀ। ନି ଦିଶବାର ପୁରା ତ ହେଲେ ଅଛି। ଭାଇ ଚલો, ଖତରନାକ ଭ୍ୟୁ ଅଛି। ଦେଖ ଗାଇସ୍, ମାନେ ଇନେ ଆମର ଯେନ୍ଟା କି ତାଲାବ ଅଛି, ପୋଖରୀ ଟାଇପର ଗୁଟେ ଅଛି ଦେଖ। ଗଜବ ସବୁଆଡ଼େ ଲାଇଟିଂରେ ବାବା। ଭାଇ ସାହାବ, କାଣା ଦିଶୁଛେ ସବୁ ଇନୁ ଦେଖ ନଜାରା। ତ ଗାଇସ୍, ଏବେ ଫିଲହାଲ ମାନେ ପଲେଇ ଆସ୍ଲୁନ ସମଲେଇ ମନ୍ଦିର ନୁ ଇଆଡ଼କେ ବୋଲ ତ। ବାକି ଯେନ୍ଟା ଲାଇଟ୍ ଶୋ ଯେନ୍ଟା କହିଲି, ଲାଇଟ୍ ଶୋ ତ ହଉଥିଲା ବୋଲ ତ। ହେଲେ ଆମର ପ୍ରୋଜେକ୍ଟ ଯେନ୍ଟା କି ଆମର ମନ୍ଦିରର ସେଟା ଯେନ୍ ସେଟା, ମାତାଘର ଯେନ୍ ହେଟା ହେସି, ସେଟା ଖାଲି ନି ହଉତେ ବୋଲ ତ, ବାକି କିଛି ଏନ୍ତା ଥିଲା। ଆରୁ ଇନର ରିଲ୍ ଲେଖା କିନି ମାନେ ଗଲା ଥର ଯେନ୍ ଇନ ଗୁଟେ ରିଲ୍ ସୁଟ୍ କରିଥିଲି, ସେଟା କିନି ମାନେ 90,000 ପ୍ଲସ୍, ମାନେ 1 ଲାଖ ପ୍ଲସ୍ ପାଖେ ପଲେଇ ଯାଇଛେ ସେଟା ରିଲ୍, ଇନର ଭାଇରାଲ ହେଇଥିଲା ସେଟା। ବାକି କିଛି ଏନ୍ତା ଥିଲା ଆଜିର ଭିଡିଓଟା, ମାନେ ନାଇଟ୍ କାଁ ଅଛନ୍ କି ନାଇଟ୍ ଭ୍ୟୁ ଦେଖି ଯାଇଥିନୁ ଆଜିକା, ମାନେ ବହୁତ ହି ଗଜବ ଲାଗଲା, ବହୁତ ହି ଭଲ୍ ଲାଗଲା। ବାକି ଆଜିର ଭିଡିଓକେ ଇନେ ଏଣ୍ଡ କରମାନ। ଆଶା କରୁଛେଁ ଭିଡିଓଟା ଭଲ୍ ଲାଗିଥିବା। ଯଦି ଭିଡିଓଟା ଭଲ୍ ଲାଗିଥିବା, ଭିଡିଓ କରିଦେବ ଲାଇକ୍, ଆଉ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆସିଛ, ଚ୍ୟାନେଲ୍କେ କରିଦେବ ସବସ୍କ୍ରାଇବ୍। ବାକି ଦେଖାମା ଫେର୍ ଗୋଟେ ଜବରଦସ୍ତ ବାଲା ବ୍ଲଗ୍ ସାଙ୍ଗେ, तब तक के लिए ଜୟ ମା ତାରିଣୀ, ଜୟ ମା ସମଲେଇ, ଟେକ୍ କେୟାର, ଟାଟା।